Hi, welcome to my new vlog. ଆମେ ଏବେ ଯିମା ସୁନାବେଡ଼ା ଆଉ ରିଟର୍ନ ଫିରମା। ଆଉ ବ୍ୟାକ୍ କ୍ୟାମେରାରେ ନିହାତି ଭାବେ ଆପଣମାନଙ୍କୁ ଗଲା ଟାଇମ୍ର ଦେଖାମା। ଆଉ ଭାଇ ଗୋଟେ ବି ଅଛନ୍ ସାଙ୍ଗେ। ଫାଇନାଲି ଆମେ ବାହାରି ଦେଲୁନ ବାଇକ୍ରେ, ଦେଖିପାରୁଥିବ ବୁରକୋଟର ଘାଟି। ତାପରେ ଏବେ ଯିମା ଜାମଗାଁ ଘାଟି ଚକମା ଉପରକେ। ନିହାତି ଭାବେ ଆପଣ ଦେଖତେ ରହ। ସୁଟିଂ ଟିକେ କରି ନି ପାରି ତ, ଆଉ ସେନ ସୁନାବେଡ଼ାର ବି ଟିକେ ତା ଘର୍, ମା ସୁନାଦେଇର ମନ୍ଦିର ବି ଦେଖି ନି ପାରି ଆପଣମାନକେ। କେତେ ଲାଗିଲେ ଆମର ପାଖେ ଟାଇମ୍ ନି ଥିଲା, ଆଉ ଲୋକମାନେ ବି ବହୁତ ଥିଲେ ତ ବନାବା ଲାଗି ଲାଜ ଲାଗଲା, ତ ସେଥିଲାଗି। ଏବେ ପହଞ୍ଚି ଗଲୁନ, ଦେଖି ପାରୁଥିବ ଜାମଗାଁ। ଆଉ ଏବେ ସିଧା ରାସ୍ତାରେ ଚକମା ଜାମଗାଁ ଘାଟି। ଜାମଗାଁ ଘାଟି ଏବେ ଚଢ଼ୁଛୁ ଆମେ ବାଇକ୍ରେ, ଦୁଇ ଜଣ ଅଛୁ ଭାଇ ସାଙ୍ଗେ। ସୁନାବେଡ଼ା ଗଲ ଦାଦା, ଆଉ କେନ୍ତା ଭିଡ଼ିଓ ଦେଖି ନି ପାରଲ ମା ମନ୍ଦିର ଆଉ ଗାଁ ମାନକେ ବୋଲିକରି ନି କହ ଦାଦା ବେଲେ, ବହୁତ ଲୋକ୍ ଥିଲେ ଆଉ ଆମକେ ମାନେ ଲାଜ୍ ବି ଲାଗଲା ବନାବା ଲାଗି। ମୁଇଁ ତ ବହୁତ ବଡ଼ ୟୁଟ୍ୟୁବର ନି ସେ କି ବ୍ଲଗର ନି ସେ, ଏବେ ଖାଲି ଆମେ ବନଉଛୁ ଫାର୍ଷ୍ଟ ଟାଇମ୍। ଆଉ ତମେ ମାନେ ହେନ୍ତା ନି କହନା ଦାଦା ମାନେ କି ତମେ ଗଲ ଭିଡ଼ିଓ ବନାଲ, ଲେକିନ୍ ମା ମନ୍ଦିର ଦେଖାଲନି କି ତାର୍ ଗାଁଟା ବି ଦେଖାଲନି, ଖାଲି ରାସ୍ତାକେ ଦେଖୁଛ ବୋଲି ତମେ କହୁଥିବ, ଲେକିନ୍ ନେକ୍ସଟ ଭିଡ଼ିଓରେ ଆପଣମାନକେ ନିହାତି ଭାବେ ଦେଖାମି ଗାଁଟା, ମା ସୁନାଦେଇର ମନ୍ଦିର। ମନ୍ଦିର ତ ନି ନା, ଏନ୍ତା ଝୁପର କୁଡ଼ିଆ ଏନ୍ତା ବି ଅଛେ ମା ସୁନାଦେଇ। ଏବେ ଖାଲି ରାସ୍ତାଟା ଦେଖି ପକେଇଥିବ ଦାଦା ମାନେ। ଆଉ ଯେତେ ଅଛନ୍ ମୋର୍ ସବସ୍କ୍ରାଇବର ମାନେ, ସବକେ ଧନ୍ୟବାଦ ହେ। ଆଉ ଆମର୍ ଭିଡ଼ିଓକେ ଆଗକେ ଟିକେ ନା ସପୋର୍ଟ କର ମୋର୍ ଦାଦା ମାନେ, ଟିକେ ବହୁତ ଆଗକେ ଟିକେ ନା, ଟିକେ କମ୍ରେ ଟିକେ ରଖି ଦଉଛ। ଆଉ ଭିଡ଼ିଓ ବି ତମେ ମାନେ ଦେଖୁଛ, ଲେକିନ୍ ସବସ୍କ୍ରାଇବ୍ ବି ନି କରବାର୍। ସବସ୍କ୍ରାଇବ୍ ଟିକେ କରିଦିଅ ଆଉ କମେଣ୍ଟ କର। ଆଉ ନେକ୍ସଟ ଭିଡ଼ିଓରେ ଆପଣମାନକେ ଗାଁଟା ଦେଖାମି, ମା ସୁନାଦେଇର ତାର୍ ମନ୍ଦିର ବି ଦେଖାମି ସିଓର।